ହେ ଗାଇସ୍, ଯେନ୍ତା କି ମୁଇଁ ଭିଡିଓ ଦେଖିନି କାଲି, କ୍ରିଏଟର ମାନେ ଲାଗି, ଯେନ୍ତା ୟୁଟ୍ୟୁବ କ୍ରିଏଟର ମାନେ ଲାଗି ବ୍ୟାଡ୍ ନ୍ୟୁଜ୍ ପଳେଇ ଆଲା। ତ ଗାଇସ୍, ମେହନତ କଲା ଲୋକ ତ କିଛି ନି, ମେହନତ କର୍ମା ବୋଲେ ଯେ ହିଁ, ଆଉ ଯଦି ଛୋଟିଆ କ୍ରିଏଟର ମାନଙ୍କର କଥା କହେମି ବୋଲେ ବ୍ୟାଡ୍ ନ୍ୟୁଜ୍ ହେ। ବଡ଼ ବଡ଼ ୟୁଟ୍ୟୁବର ମାନେ ଲାଗି ତ କିଛି ନି ସେ, ଲେକିନ୍ ଛୋଟିଆ କ୍ରିଏଟର ମାନେ ଲାଗି ତ ବ୍ୟାଡ୍ ନ୍ୟୁଜ୍ ଏକା। କାଣା ଲାଗି ବୋଲେ ଗାଇସ୍, ୟୁଟ୍ୟୁବରେ ଯେତେ କ୍ରାଇଟେରିଆ ଯେନ୍ ପୁରା କରବା ନି, ସେ ଯେନ୍ ସବସ୍କ୍ରାଇବର, ଆର୍ ତାପରେ ରହେଲା 4000 ଘଣ୍ଟା ୱାଚ୍ ଟାଇମ୍ ଦରକାର ଥିଲା, ଆର୍ ତାପରେ ସର୍ଟରେ ଯେନ୍ତା କି 10 ମିଲିୟନ ଭ୍ୟୁ ଦରକାର ଥିଲା, ଏବେ ମାନେ 20 ମିଲିୟନ ହେଇଗଲାନ। ମାନେ ଯେନ୍ତା କି ଲଙ୍ଗରେ ଯେନ୍ 4000 ୱାଚ୍ ଟାଇମ୍ ଘଣ୍ଟା ଥିଲା, ସେଟା ହେଇଗଲାନ 8000 ଘଣ୍ଟା। ସବସ୍କ୍ରାଇବ ଯେତିକି ସେତେ ଅଛେ, ଲେକିନ୍ ୱାଚ୍ ଟାଇମଟା ବଢ଼ିଗଲା। ତ ଗାଇସ୍, ଇଟାକେ ମାନେ ଦେଖିକିନା ଶୁନିକିନା ତ ମତେ କେନ୍ତା କେନ୍ତା ଲାଗୁଛେ। ସୋସିଆଲ ମିଡିଆ ଜର୍ଣ୍ଣିରେ ପାଦ ଦେଇଛେଁ, ତ ମୁଇଁ ଥୋଡ଼ି ନା ପଛକେ ଘୁଚି ପାରମି, ଜାଣା ହେଲେ ହେଇଯିବା। ତ ମୁଇଁ ତମକୁ ବାରମ୍ବାର କହେସେ, ମୁଇଁ ଜାଣା ହେଲେ ହେଇଯିବା। କଣ୍ଟେଣ୍ଟ ବନାବାର, ମାନେ ଭିଡିଓ ବନାବାର ମୁଇଁ କେବେ କମି ନି କରେ। ବ୍ୟାଡ୍ ନ୍ୟୁଜ୍ ହଉ ନା ଗୁଡ୍ ନ୍ୟୁଜ୍ ହଉ, ଶୁନିକିନା ମୁଇଁ ହାଲକାରେ ଟିକେ ଜଷ୍ଟ ଅଲଗା ଲାଗଲା, ବଟ୍ ଗାଇସ୍, ତଲେ ପଡ଼ବାର ନାଇଁ। ଇଟା ତ ଗାଇସ୍ କହେମି ବୋଲେ ନାଇଁ, ଇଟା ଛୋଟିଆ ପ୍ରୋବ୍ଲେମ୍। ମୁଇଁ ତ କେଡ଼େ କେଡ଼େ ପ୍ରୋବ୍ଲେମ୍ ମାନେ ଫେସ୍ କରିଛେଁ, ଇଟା କାଁ ପ୍ରୋବ୍ଲେମର ପ୍ରୋବ୍ଲେମ୍, ଇଟାକେ ବି ଫେସ୍ କର୍ମା। ତ ଦେଖାଯିବା, ତମର ପ୍ୟାର ସପୋର୍ଟ ଉପରେ ଡିପେଣ୍ଡ ରହେଲା ଗାଇସ୍। ତମେ ଯଦି ପ୍ୟାର ସପୋର୍ଟ ଦେବ ବୋଲେ ମୁଇଁ ସିଓର ଆଗକେ ଯିମି। ତ ପ୍ୟାର ସପୋର୍ଟ ଦେବ ବୋଲେ ଇଟା ଛୋଟିଆ ମୋଟିଆ କିଛି ନି ହେ। ତ କାଁ କର୍ମା, ଛୋଟିଆ ମୋଟିଆ କ୍ରିଏଟର ମାନକେ ବହୁତ ଖରାପ ଦେଖାଲା। କାଁ ଲାଗି ବୋଲେ ଯେ କ୍ରିଏଟର ସେ ଏକା ଜାନସି କି ଏ ଭିଡିଓ ବନେଇକିନା କି ଭ୍ୟୁ ଟିକେ ଆର୍ ସବସ୍କ୍ରାଇବ ଆଉ ଏନ୍ତା ଇଟା ମାନେ କରବାର୍ ଲାଗି, ମାନେ ଗେନ୍ କରବାର୍ ଲାଗି କେତେ ପ୍ରୋବ୍ଲେମ୍ ଯେ ସେ ନିଜେ ଏକା ଜାନି ପାରସି ଯେ କ୍ରିଏଟର ହେ। ତ ମୁଇଁ ବେଶୀ କିଛି କହେବାର୍ ଲାଗି ନି ଚାହୁଁଥିଲି ଗାଇସ୍, ଇଟା ଯେନ୍ତା କହିଦେସି ମୁଇଁ କହିନି ନା ଗାଇସ୍, ଏବେ ଯେନ୍ ବର୍ତ୍ତମାନ 4000 ଘଣ୍ଟା ଥିଲା 8000 ଘଣ୍ଟାର, ଅର୍ ଯେନ୍ତା କି 10 ମିଲିୟନଟା 20 ମିଲିୟନ, ତ 20 ମିଲିୟନ, ତ ସେଟା ଯେନ୍ତା ଗାଇସ୍ ଏବେ ଲାଗୁ ନି ହୁଏ, ସେଟା 2027ର ଫେବୃଆରୀ 1ରେ ଲାଗୁ ହେବା। ତ ମୁଇଁ ଯେହେତୁ ୟୁଟ୍ୟୁବରେ ଦେଖିଛେଁ, ତ ଏବେ ଲେକିନ୍ ଲାଗୁ ନି ହୁଏ ସେଟା। ତ କାଁ କର୍ମା ଗାଇସ୍, ଭିଡିଓଟା ଲଙ୍ଗ ହେଲା, ମାଫ କରିଦେବ ଯଦି ବି ଖରାପ ଲାଗିଥିବା ବୋଲେ। ତ କ୍ରିଏଟର ମୋର ଲାଗି ଇଟା ଖରାପ ନି ଲାଗିପାରେ, କାଁ ଲାଗି ବୋଲେ ବ୍ୟାଡ୍ ନ୍ୟୁଜ୍ ଏକା।